ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ଭୋଲେନାଥ। ଆଜି ଆସିଛୁ ଆମେ ଗୁପ୍ତେଶ୍ୱର ଶିବ ଟେମ୍ପଲ୍। ତ ମିଷ୍ଟର କ୍ଷେତ୍ରମୋହନ ବ୍ଲଗ୍‌କେ ସବସ୍କ୍ରାଇବ୍ କର, ଲାଇକ୍ କର, ଆରି ବ୍ଲଗ୍‌ନେ କଣ୍ଟିନ୍ୟୁ ଲାଗି ରହ। ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଗକେ ତମକେ ଦେଖଉଛେ ଗୁପ୍ତେଶ୍ୱରର କିଛି ଭ୍ୟୁ। ତ ଏନେ ଅଛତ୍ ଆମର ବୋଲବମ୍ ବାବା ମାନେ। ତ ଜୟ ମହାକାଲ। ଫାଇନାଲି ଗାଇଜ୍, ମୁଇଁ ପହଞ୍ଚି ଯାଇଛେଁ ସାବେରୀ ନଦୀ। ସାବେରୀ ନଦୀର ଭ୍ୟୁ ଦେଖଉଛେଁ। ବହୁତ ଜୋରରେ ବର୍ଷା ହେଲାନା ଭାଇ, ତ ପୁରା ନଦୀ ବି ଯେନ୍ତା ବହୁତ ସ୍ପିଡରେ ଚାଲିଛେ। ତ ଚାଲ ଦେଖଉଛେ, ଏନ୍ତା ଏନ୍ତା ଭ୍ୟୁ ଅଛେ। ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହ, ଭିଡ଼ିଓଟା ଲାଷ୍ଟ ତକ୍ ଦେଖାମି। ହଁ। ଚାଲ। ନଡ଼ିଆ, ଫୁଲ, ଚନ୍ଦନ ସବୁ ନେଇକରି ଯାଉଛୁ ଭଗବାନକେ ଚଢ଼ାବାର୍ ଲାଗି। ତ ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହ। ଫାଇନାଲି ଗାଇଜ୍, ଏଟା ଆମେ ଚଘୁଛୁ ବାବା ଗୁପ୍ତେଶ୍ୱର ପାଖକେ। ତ ଏଇଟା ଫୁଲ ଚନ୍ଦନ ଧରିଛୁ। ତ ପଛାଡ଼େ ଆସିଛେ ଭାଇ। ଜୟ। ତ ଫାଇନାଲି ଏଇଟା ଆମେ ଚଢୁଛୁ ବାବା ଲିଙ୍ଗେ ନଡ଼ିଆ ଧରିକିନା। ତ ଦେଖଉଛେ ଆଗକେ ଆଉ। ତ ଗାଇଜ୍, ଇଟା ମୁଇଁ ସିଢ଼ି ଚଘୁଛେଁ, ଅଛେ ତା ଫେର୍ 70-80 ସିଢ଼ି ଅଛେ, ତ ଇଟା ଅଧା ଆସିଛୁଁ। ତ ବାବା ନିକେ ଯିବାର୍ ଲାଗି ବହୁତ ଖୁସ୍ ଲାଗୁଛେ ଭାଇ। ତ ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହ, ମୁଇଁ ଆଗକେ ଦେଖଉଛେଁ ନୂଆ ନୂଆ ଅପଡେଟ୍। ବାବା ଗୁପ୍ତେଶ୍ୱର ବାବା ତ ଭିତରେ ଅଛନ୍ ଗୁମ୍ଫାରେ। ତ ଲାଇନ୍ ଲାଗି ଯାଇଥିବେ ନା ବାବା ମାନେ, ଭକ୍ତ ମାନେ, ହଜାର ହଜାର ଭକ୍ତ ଆସିଛନ୍ ଭାଇ ଏନ ପୁରା ବାବାକେ ଦର୍ଶନ କରବାର୍ ଲାଗି। ତ ଚାଲ ଭିଡ଼ିଓଟା। ତ ଗାଇଜ୍, ଭାଇ କ୍ୟାମେରା ଧରିଥିଲା। ତ ଫାଇନାଲି ଆମେ ବାବାର ପାଖକେ ପହଞ୍ଚି ଗଲୁ। ଜୟ ଭୋଲେନାଥ। ବାବା ନିକେ ପହଞ୍ଚି ଗଲୁ ଏଟା। ଜୟ ଭୋଲେନାଥ। ଆମର ଶରଣ ବାବା ଏନେ ଅଛେ। ଜୟ ଭୋଲେନାଥ। ଏନ୍ତା ଗୁମ୍ଫା ଅଛେ। ଗୋପାଳ! ଡାକଲେ କିଏ ହୁଁ କରିବେ ନାଇଁ? ଏନେ ପୁରା ପାହାଡ଼ି ଅଛେ ଭିତରେ ନା। ବାବା ଏନେ ଅଛନ୍। ବାବା ଅଛନ୍। ଅଛି। ସରି ଗାଇଜ୍, ବାବା ଲିଙ୍ଗକେ ଦେଖେଇ ନି ପାରଲି। ଫଟୋ କାଢ଼ବାର ମନା ଥିଲା, ଭିଡ଼ିଓ ବନାବାର ମନା ଥିଲା। ତ ଫଟୋ କାଢ଼ଲେ ଭାଇ 1000 ଟଙ୍କା ଫାଇନ୍ ଥିଲା, ସେଥିର୍ଲାଗି ଫଟୋ ଫୁଟା ନି ବନେଇ। ତ ଆମେ ତଲକୁ ପଲେଇ ଆସଲୁ ପୂଜା ପୂଜି କରିକିନା। ତ ଆଗକେ ଦେଖଉଛୁଁ କିଛି ଭିଉ ତଲର। ଇନ ଭାଇକେ ଫଟୋ କାଢ଼ଲି, ମୁଇଁ ବି ଫଟୋ ଉଠେଇନି। ତ ଚାଲ, ଭିଡ଼ିଓରେ କଣ୍ଟିନ୍ୟୁ ଲାଗି ରହ। ଜୟ ଭୋଲେନାଥ। पूरा नज़ारा, क्या सीन है भाई! पहाड़ी जगह में अच्छा लग रहा है आपको भी, दिखाएंगे आपको, ब्लॉग में कंटिन्यू रहिए। ସିନ୍ଦୁର ଚନ୍ଦନ ଟିକା କେତେ ପ୍ରକାର ଡିଜାଇନ ରଖିଛନ୍ତି ଭାଇ। ପୁରା ଦର୍ଶନ ଚାଲେ ଆମର ପିଲାମାନେ, ବାବାମାନେ। ତ ଏନେ ଗୁପ୍ତେଶ୍ୱର ବାବା ଅଛନ୍, ଏ ରାସ୍ତାରେ ଗୁପ୍ତେଶ୍ୱର ବାବା ଅଛନ୍। ତ ଏନେ ଯାଇଛୁ, ଯିମା। ବାବାନେ ଦର୍ଶନ କରିକିନି ଏଇଟା ଯାଉଛୁ ଆମେ ଗୁମ୍ଫା ଦେଖବାର୍ ଲାଗି। ଗୁମ୍ଫା ଦେଖବାର୍ ଲାଗି ଏଇଟା ବାହାରି ପଡ଼ଲୁ। ସବୁ ବାବା ଭକ୍ତମାନେ ଏଇଟା ସବୁ ଯାଉଛନ୍, ତ ଏଇଟା ମୁଇଁ ବି ଯାଉଛେଁ ପଛେ ପଛେ। ତ ଚାଲ, ଭିଡ଼ିଓରେ ଲାଗିଥ। ସ୍ୱର୍ଗଦ୍ୱାର ଯିମା, ତାର୍ନୁ ଯିମା ରାମ ଟେମ୍ପଲ୍, ସେନେ ଏକା ଅଛେ। ତ ମସ୍ତ ଏନ୍ଜୟ କରି ବୁଲାବୁଲି କର୍ମା। ଏଟା ସ୍ୱର୍ଗ ଭବନ ଶିବ ମନ୍ଦିର, କାଲିଗାଇ ପାଖକେ ଯିବା ରାସ୍ତା। ତ ଏନେ ଏନ୍ତା ଗୁମ୍ଫା ଅଛେ। ତ ମୁଇଁ ଆପଣଙ୍କୁ ଗୁମ୍ଫା ଦେଖଉଛେଁ, କିଛି ଏନ୍ତା। କାଣା କହେମି ଭାଇ, ଗଜବ। ମୋର୍ ତ ଦିଲ୍ ଖୁସ୍ ହେଇଯାଛେ। ତ ଏନେ ରାସ୍ତା ବି ଅଛେ। ଆର୍ ଏନେ ପାହାଡ଼ି ଜାଗା ତ ଭାଇ ଆର୍ ନି କହ, ପୁରା ଦିଲ୍ ତ ଖୁସ୍ ହେଇଯାଉଛେ। ଏନେ ବାବାମାନେ ବି ଫେର୍ ଯିକିନା ପଲେଇ ଆସଲେ, ଫେର୍ ଆମେ ଯାଉଛୁ। ତ ଏନ୍ତା କିଛି ଅଛେ ଏନେ ନଜାରା। ତ ଇଟା ଆମର୍ ବାବାମାନେ। ଗୁପ୍ତେଶ୍ୱର ଶିବ ଟେମ୍ପଲ ଆସ ଭାଇ, ଦିଲ୍ ଖୁସ୍ ହେଇଯିବା। ହର ହର ମହାଦେବ। ତ ଗାଇଜ୍, ରାମ ଟେମ୍ପଲ୍ ଏନେ ଅଛେ, ତ ସେନେ ଦେଖି ପାରୁଥିବ, ମୁଇଁ ତମକେ ଜୁମ୍ ଆଉଟ୍ କରିକିନା ଦେଖାମି। ତ ଏନେ ଅଛେ, ଇ ଗୁମ୍ଫା ଅଛେ, ଗୁମ୍ଫାକେ ଯିବାର୍ ଲାଗି ମନା କରିଛନ୍, ତ ସେଥିର୍ ଲାଗି ବାବାମାନେ ଯାଇଥିଲେ, ପଲେଇ ଆସଲେ। ପୁରା ଦିଲ ଖୁଶ ହେଇଯାଉଛେ ନା? बोलो, जोर से बोलो। हर हर महादेव। ଭିଡିଓଟା ଏତ୍କି ଥିଲା। ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବାଟା ନି ଭୁଲବେ। ହର ହର ମହାଦେବ।